ଜୁହାର, ଜୟ ମା ସମଲେଇ। ବହୁତ ଦିନରୁ ଆପଣମାନେ କହୁଥିଲେ ଯେ ଦିଦି, ଛୋଟ ଭିଡିଓ ଦେବ, ଦିଦି, ଛୋଟ ଭିଡିଓ ଦେବ। ଆଜି ଫାଇନାଲି ଛୋଟ ଭିଡିଓଟେ ମୁଇଁ ଆପଣମାନଙ୍କର ଲାଗି ଆନିକରି ଆସିଛେଁ। ବେଶୀ ନାଇଁ, ବସ୍ ଖାଲି 16 ମିନିଟ୍ର ଗୁଟେ ଛୋଟିଆ ଭ୍ଲଗ୍ ଭିଡିଓଟେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ। ଯଦି ଭଲ୍ ଲାଗ୍ବା ଲାଷ୍ଟ ତକ୍ ଦେଖବେ, ନାଇଁ ହେଲେ ସ୍କିପ୍ ବି କରିଦେବେ। ହେତେ ମାନେ ମୋର୍ ମନ୍ ତ ନାଇଁ ଥିଲା ଆଜ୍ ଭିଡିଓ ବି ବନାତି କି କାହିଁ ଯାଏତି ବି ବୋଲିକରି, ଲେକିନ୍ ଦେବ୍ କହିଲେ ଯେ ଦୁଇଟା ଛୁଆ ଗୁଟେକେ ନେଇକରି ଯିମି ବୋଲିଥିଲେ, ତାପରେ ଫେର୍ ଗୁଟେ ବାହାରିଲାକେ କିନି ଆର୍ ଗୁଟେ ବି ମନ୍ କଲା ମୁଇଁ ବି ଯିମି ବୋଲିକରି। ତ ଆମେ କାହିଁ ଯିମୁ ସେଟା ମୁଇଁ ଆପଣମାନଙ୍କୁ କହୁଛେଁ। ତ ତାପରେ କିନି ମତେ କହିଲେ ତମେ ବି ବାହାର ବୋଲି, ତ ମତେ ବିଲକୁଲ ମନ୍ ନାଇଁ ଥିଲା କି ମୁଇଁ ଚେଞ୍ଜ କରସି କି ମୁଇଁ ରେଡି ହେସି, ମତେ ବିଲକୁଲ ମନ୍ ନାଇଁ ଥିଲା। ତାପରେ ଇନ ଅଂଶିକା ବି ରେଡି ହେଇଥିଲା ନା, ଦେବ୍ ବି ରେଡି ହେଇଥିଲେ ନା, ଆୟୁ ବି ରେଡି ହେଇଥିଲା, ବାକି ବସ୍ ଖାଲି ଥିଲି ବାକି ମୁଇଁ। ତ ଆମେ ଯିମୁ ପ୍ରହରୀ ଦେଖବାର୍ ଲାଗି। ତ ଆଜକାଲ୍ ତ ଜାନିଛନ୍ ପ୍ରହରୀର ସିଜନ୍ ଚାଲିଛେ, ତ ମତେ ବିଲକୁଲ ମନ୍ ନାଇଁ ଥିଲା ଯିବାର୍ ଲାଗି। ତ କେତେ ହେଲେ ପ୍ରହରୀ ଦେଖି ଯିମି ବୋଲିକରି, ତ ତାପରେ ଦେବ୍ କହିଲେ ଚାଲ ଆସ୍ବା କି ଯଦି ରାଏତ୍ ହେବା ଦୁଇଟା ଛୁଆକେ କେନ୍ତା କରମି, ନଦୀ ରାସ୍ତା ଏ, ଛୁଆମାନେ ଶୁଇଦେବେ ବୋଲିକରି। ଆର୍ ଏକ୍ଚୁଆଲି ଇଟା ମାନେ ଶୁଇସନ୍ ବି, ଅନ୍ଧାର ହେଲେ ତ ଶୁଇବେ, ହାବାକେ ତ ଆମେ ଶୁଇସୁଁ, ଆର୍ ଛୁଆମାନଙ୍କର କାଣା ଏ। ତାପରେ ମୁଇଁ ନେଲ୍ ପଲିସ୍ ଟିକେ ଲଗାନି, କାରଣ କିନି କାଦୋ ଚିକଲ୍ ହେଇଛେ, ସୁଜ୍ ପିନ୍ଧିକି ତ ଯାଇ ନାଇଁ ପାରେ। ଯଦି ସୁଜ୍ ପିନ୍ଧିଥିମି ହେଲେ ଗୋଡ଼େ ନେଲ୍ ପଲିସ୍ ନାଇଁ ଲଗାଲେ ବି ଚଲତା। ତ ସ୍ୟାଣ୍ଡଲ୍ ପିନ୍ଧମି, ସେଥିର୍ ଲାଗି ମୁଇଁ ନେଲ୍ ପଲିସ୍ ଟିକେ ଲଗେଇଦେଲି। ତାପରେ କିନି ଇନ ଚନାଲିଆ ଖାଉଥିଲେ ଦୁଇଟା, ଆର୍ ଆମର୍ ସାନେଟା ବେଙ୍ଗଟି ବି ଆସିଥିଲେ, ଏମାନଙ୍କର କିନି କୁଣା ବୋରି ହେବା। ତ ଆପଣମାନଙ୍କର ସାଙ୍ଗେ ଫୁଲ୍ ଭିଡିଓ ମୁଇଁ ଆପଣମାନଙ୍କର ସାଙ୍ଗେ ମାନେ ସବୁ ସେୟାର କରମି, ଯେତେ ହେଇପାରବା ମୁଇଁ ସେୟାର କରମି। ତ ତାପରେ ମେକଅପ୍ ଟଚ୍ ଅପ୍ କରିଦେଲି, ମୋର ଫାଇନାଲି ସରଲା। ଆରୁ ତାପରେ ଆମେ ଯିମା ବୋଲ ତ ବସ୍ ଖାଲି ମୁଇଁ ଲିପଷ୍ଟିକ୍ ଟିକେ ଲଗାମି, ପାଉଡର କ୍ରିମ୍ ଟିକେ ଘଷି ହେମି, ପରଫ୍ୟୁମ୍ ଟିକେ ଲଗାମି, ତ ହେତ୍କି ତ। ଆର୍ କାଣା ତାଲେ, ଆରୁ ସିଙ୍ଗାରେ ଆର୍ କାଣା ଥିସି ତାହେଲେ କେ କହ? ତ ବସ୍ ସେଟା ଥିଲା କଥା। ଆରୁ ଆମର୍ କିନି ସବୁଦିନକେ ବୁଲାବୁଲି ହଉଥିସି ନାନୀ, ତ ମତେ ଭଲ୍ ନାଇଁ ଲାଗବାର୍। ଏକ୍ଚୁଆଲି ମତେ କିନି ଗୁଟେ କଥାଟେ କହେମି କେଁ, ମାନେ ମୁଇଁ ମୋର୍ ବେହେମ୍ ଏ କି କାଣା ମୁଇଁ କହି ନାଇଁ ପାରେ, ଲେକିନ୍ ଯେତେବେଲେ ମଝିଆ ମା ଘରତି ଥିନି କିନି, ତ ସେ ନୂଆ ଘରେ ଯେତେବେଲେ ଶୁଇଥିଲି, ତ ନିଦର୍ ସୁରେ କି କାଣା ମତେ କାଣା ଗୁଟେ ଚେକଉଛେ ଏନ୍ତା ଲାଗଲା। ତ ସେତେବେଲୁ କିନି ମତେ ବସ୍ ଖାଲି ଗୋଡ଼ ହାତ୍ ଦରଦ୍ ଆରୁ ସବୁବେଲେ ଜର୍ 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 ଟାଇପ୍ ଲାଗୁଛେ। ଆମେ ହାତ୍ ଉତା ବି ନାଇଁ ଦେଖାବାର୍, ବସ୍ ଖାଲି ମୋର୍ ବେହେମ୍ ଏ, ମାନେ ନିଦର୍ ବହୁତ ନିଦ୍ ଲାଗୁଥିଲା, ସେଥିର୍ଲାଗି ମତେ ହେନ୍ତା ଫିଲ୍ ହେଲା କି ସତେ କାଣା ମୁଇଁ କହି ନାଇଁ ପାରେ, ଲେକିନ୍ ପରେ ମୁଇଁ ତ ଶୁଇ ପଡ଼ିଥିନି ସିଧା ସିଧା। ତ ସେ କଥା ମୁଇଁ ଦେବକେ ବି ନାଇଁ କହେବାର୍, ଲେକିନ୍ ଆଜ୍ ସୋର୍ ପଡ଼ଲା ମତେ ତ କହିଦେଲି। ତ ବସ୍ ଆରୁ ଚନାଲିଆକେ ଡବା ସାଙ୍ଗେ ଆନିକରି ଖୋଉଛନ୍ ଜାନିଛ, ସେଟା ବି ଡବା ସାଙ୍ଗେ ଆନିକରି। ଯଦି ପଡ଼ବା ବେଲେ କେନ୍ତା ହେବା? ତ ମୁଇଁ ଅଂଶିକାକେ ରଡ଼ୁଛେଁ, ଇଟା ଯଦି ପଡ଼ବା କେନ୍ତା ହେବା? ତମେ ବି ଗିନା ଗୁଟେରେ କି କେନ୍ତି ଗୁଟେ ଆନିକରି ଖାଇ ପାରତ କିନି ବୋଲି। ତମେ କୁରି ହେବାରେ ଏତ୍କି କଧର୍, ମତେ କାଣା କହେମି, ମାନେ ଟିକେ ଚିକନେ ହେଇ ଦଉଛେ ବସ୍ ଖାଲି ଜାନିଛ। ତ ତାପରେ କିନି ମତେ ଲାଗଲା ଯେ କିନି ନାଇଁ, ଚିକନେ ହେଲେ ନାଇଁ କାମ୍ ଦେ, ଆରୁ ଇଟାକେ ଭଲସେ କରି କୁରି ହେମି ବୋଲିକରି। ତ ଅଂଶିକା କିନି ମ୍ୟାଟ୍ରେ କିନି ଆଁଠୁ ଗୁଟା ଦେଇକରି ବସିଛେ। ଆମର୍ କାଦୋ ହେଇଯାଇଛେ ଦୁଆର୍ ବର୍ଷା ଦେଲା ଯେ, ଫେର୍ ସେଠି ଆଁଠୁ ଗୁଟା ଦେଇକରି ବସବା ଯେ ପିଙ୍କ କଲର୍ ଡ୍ରେସ୍ ରଚି ରୁଚା ଗଲେ ଆର୍ ଛାଡ଼ସି କେଁ କହ? ତ ମତେ କାଣା କଧର୍ କାଣା କହେମି, କାହିଁ ଗୁଟେ ଯିବାର୍ ଲାଗି ବି ଏତେ ହଦରା ଲାଗୁଛେ ମତେ ଆଜକାଲ୍ ଯେ କାଣା କହେମି କହ। ମାନେ ଛୁଆ ମାନକେ ରେଡି କର, ଫେର୍ ଆର ଦିନ ବି ଚହତି ଚହତି ରଖବାଟା ଗୁଟେ ବି ଇଟା ଏ। ତ ହେଥିର୍ ଲାଗି କିନି ମୁଇଁ ନାଇଁ ଯିବାଟା ବେଟର୍ ହେବାକେ ଲାଗୁଛେ ସତେ। ସିରିୟସଲି ବସ୍ ଖାଲି ଭିଡିଓ ଗୁଟା ଟିକେ ବନଉଛେଁ, ଆରୁ ଛୁଆମାନଙ୍କର୍ ଲାଗି ବୋଲିକରି ଟିକେ ଯାଏସୁଁ ବି ଜାନିଛ। ଆର୍ ଜାନିଛନ୍ ତ ବାକି ଜାଗା ତ ଯିବାକେ ପଡ଼ସି ଏଖା। ତ ଚାଲନ୍ ଫେର୍ ଜଲ୍ଦି ସେ ମୁଇଁ ବାହାରି ଯାଏସିଁ, ଡ୍ରେସ୍ ଫ୍ରେସ୍ ଚେଞ୍ଜ ନାଇଁ କରେ ନାରେ ବୁଆ, ନାଇଁ ପାରେ ହେତ୍କି କରି। ଚାଲ, ଚାଲ, ଚାଲ। ବୁଲବୁଲେ ଚୁଲବୁଲେ। ଆଉ ଗୋଟେ ବାହାରିଲା। ପହରି ଦେଖି କେନୁ। ତମର ଗାଁ ତ। ଇଟା ତ ମା, ଆମର୍ ପିଲା ଟିକିଲି ଦୁଇଟା। ଧାର ବେଲେ ତମର ଗାଁରେ କେତେ କେତେ ଦୂର? ନେଇ ଜାନା ମୁଇଁ ବୋଲଥିନି ଯେ, ତ ଇଟା ଗୋଟେ ଯାଉଛେ, ହେଟା ଗୋଟେ ଫେର୍ ଯାଉଛେ, ହେଟା ଗୋଟେ କି ନିଅ ନା ହୁଏ। ବାହାରିଲୁ, ମନ୍ ବିଲକୁଲ ନାଇଁ ଥିଲା ମୋର୍ ଯିବାର୍, ଲେକିନ୍ ଗୁଟେ ଲୋକ୍ ଦୁଇଟାକେ ନି ସମ୍ଭାଲି ନାଇଁ ପାରନ୍, ତ ସେଥିର୍ ଲାଗି ଫେର୍ ମତେ ବି ଯିବାକେ ପଡୁଛେ। ତ ମୁଇଁ ଚେଞ୍ଜ ନାଇଁ କରିନା, ବସ୍ ଖାଲି ଉନ୍ନିଟେ ଚେଞ୍ଜ କରିଦେନି। ବାଏ ବାଏ ବେଙ୍ଗଟି, ଯ ନା ତମର୍ ଘର୍। ଯ ନାଇଁ ଲଗେ ନାଇଁ ଥ, ଯ। ଗାଡ଼ି ମାନେ ଆସ୍ବା, ଯ। ଚଲନ୍ ଯିମା। ତ ଆମେ କିନି ନଦୀ ପାର୍ ହେଇଗଲୁଁ ଆରୁ ଇଟା ଡିଗରାକେ ଆସ୍ଲୁଁ। ବୁଆ ଗୋ, ଏତେ ମେହନତରେ ବି ପାର୍ ହେବାକେ ପଡ଼୍ସି, ଜୋର୍ ଏଡ଼କି ନୁ ଏତ୍କି ଯିବି କହ ନାଇଁ। ସିଆଡ଼ୁ କିନ୍ଦ୍ରି କରି ଗଲେ ବହୁତ ଲେଟ୍ ହେବା କିନି, ରାସ୍ତା ବି ଭଲ୍ ନାଇଁ ନା, ହେଥିର୍ଲାଗି ଆମେ ଇ ସାଇଡ଼ରୁ ଯାଉଛୁଁ, ସର୍ଟକଟ୍ ରାସ୍ତା ବଲ। ତ ଇଟା ଆମର୍ ମାନେ ଟିକେ ରାସ୍ତା ଖରାପ, ବାକି ସର୍ଟକଟ୍। ଆସିକରି ପହଞ୍ଚି ଗଲୁ। ଆର୍ ଇ ଯେନ୍ ଗାଁ ନେଇ କେଁ, ଆମର୍ ଗାଁ ନୁ ଟିକେ ଦୁରିଆ ଅଛେ, ଫିର୍ ବି କିନି, ଫିର୍ ବି ଆମର୍ ଚୁଆଁ ନିକେ ଠିଆ ହେଲେ ପୁରା ଏକୁରେଟ୍, ପୁରା ଆବାଜ୍ ପୁରା ଛିଡ଼ି ଯାଉଥିଲା, ଜାନିଛ, ଆମର୍ ଚୁଆଁଶାଲ୍ ତକ୍। ତ ଟୁକିଲ୍ ଦଲ୍ ମାନେ ଆଇଛନ୍, ବରଗଡ଼ ସାଇଡ଼ର ଗୁଟେ ଭଲଟା ଆଇଛନ୍ ବୋଲିକରି କହୁଥିଲେ, ତ ହେଟା ଦେଖବାର୍ ଲାଗି ଚଲି। ଦେବ୍ ଆସବାର୍ ଥିଲା, ତ ଦେବ୍ ସଙ୍ଗେ ଆୟୁ ଡଗଲ, ଆୟୁ ସଙ୍ଗେ ଅଂଶିକା, ଫେର୍ ଦୁଇଟା ଆସ୍ଲେ ବୋଇଲେ ମୁଇଁ ଆସ୍ନି, ଆର୍ ମୁଇଁ ଯଦି ଆସ୍ନି ବୋଇଲେ ତୁରନ୍ତ ଆମେ ଯିବାଟା ଗ୍ୟାରେଣ୍ଟି ହେ। ତ ଇନ ପହଲା ତ ପିଲା ଦଲ୍ ଗୁଟେ ନାଚୁଥିଲେ, ତାପରେ କିନି ଟୁକିଲ୍ ଦଲ୍ ଗୁଟେ, ଛୋଟ୍ ଛୋଟ୍ ଛୁଆମାନେ ଏତେ ବହୁତ ବଢ଼ିଆ ନାଚିଲେ, ଆପଣମାନେ ଆଗେ ଆଗେ ଦେଖନ୍। ଆଉ ଯଦି ଆପଣମାନଙ୍କୁ ଭଲ୍ ନାଇଁ ଲାଗ୍ବା, ସ୍କିପ୍ କରିଦେବେ, ଆରୁ ସନ୍ଧ୍ୟାର ଭ୍ଲଗ୍ ଭିଡ଼ିଓ ଦେଖିବେ। ବହୁତ ଲମ୍ବା ହେଇଯିବା ବୋଲିକରି ଇନ ନାଇଁ ଦେଲି ବଲ ତ। ତ ଇନ କିନି ଇଟା ବହୁତ ଭଲ୍ ମ୍ୟୁଜିକ୍ଟେ ଚାଲିଛେ, ତ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରୁଛେଁ, ମାନେ ଭଲ୍ ନାମ୍ ଗୁଟେ ଧରିଛନ୍। ହରେ ରାମ, ହରେ ରାମ, ରାମ ରାମ। ହରେ କୃଷ୍ଣ, ହରେ କୃଷ୍ଣ, ହରେ ହରେ। ଏତ୍କି ବତରେ ପଏସା ମାରି ଦଉଥିଲେ ଯେ ଗୋଡ଼ୁ ମୁଡ଼୍ ପତେ ଛାପ୍ ତେଲ୍ ଜାନିଛ କିନି, 50 ଟଙ୍କିଆ, 100 ଟଙ୍କିଆ, 20 ଟଙ୍କିଆ, 10 ଟଙ୍କିଆ। ତାପରେ ଆମେ ଖାଇ ଆସ୍ଲୁ ବଲ ତ ଇଆଡ଼କେ ଆରୁ ଡାଲମା ଭାତ୍, ତ ଯେନ୍ଟା କି ଏଟା ଏକ୍ଚୁଆଲି ଡାଲମା ଭାତ୍ ନାଇଁ କହି ପାର, ଏଟା କି ଇଟା ହଉଛି ପ୍ରସାଦ, ଯେନ୍ଟା କି ନାମ ସଂକୀର୍ତ୍ତନ ଯଜ୍ଞ କରୁଛନ୍, ତ ସେନର୍ ପ୍ରସାଦ ଏ। ଆର୍ ଯଦି ଆମେ ନାଇଁ ଖାଇ ଯିମୁ ବୋଲେ ବହୁତ୍ ଖରାପ୍ ଲାଗ୍ବା। ତ ଫିର୍ ଘରକେ ଯାଇକରି ତ ରାନ୍ଧବାକେ ବି ପଡ଼ବା, ତ ହେଥିର୍ ଲାଗି ଦେବ୍ କହିଲେ ଚଲ ଖାଇ ଯିମା, ଆର୍ ତାପରେ ଦେଖମା ଆର୍ ଯିମା ବୋଲିକରି। ତ ଆମର୍ ଅଂଶିକା ତ ଯେନ୍ ବତରେ କହନି ନା, ରଖିଦେବାର୍ ଲୋକ୍ ବୋଲଛ କେଁ। ତ ତାପରେ ମତେ ପାଇ କରିଥା, ତାକେ ଦୁଇ ପହରେ ଶୁଇ ନାଇଁ ଥିଲା, ତ ତାର୍ ବାପାକେ ମତେ ପାଇ କରିଥ, ମତେ ପାଇ କରିଥ, ମତେ ପାଇ କରିଥ କଲା, ତ ଆର୍ କେନ୍ତା କରତି କହ? ତ ଏତେ ଭିଡ଼୍, ମାନେ ଯେନ୍ ଜାଗା ସବୁ ଲୋକକେ ବସିକରି ଖାଇବାକେ ଦଉଥିଲେ ବୋଲେ ତ ଠିଆ ଠିଆ ନାଇଁ ସେ। ତ ପୁରା ଗାଁର୍ ଲୋକ୍ କମିଟି ଯଦି ନାଇଁ ହେଲ୍ପ କଲେ ଏନ୍ତା ହିଁ ବନସି, ନାଇଁ ହେଲେ କିନି ଆମର୍ ଗାଁର୍ ବାଗି ବନସି। କେବେ ଠିକ୍ ନାଇଁ ଥାଏ କିଛି ଜିନିଷଟା। ତ ତାପରେ କିନି ସମସ୍ତେ ମିଲିମିଶି କରି କାମ୍ କଲେ ସବୁ ଜିନିଷଟା ଠିକ୍ ବନସି। ତ ଯେନ୍ ଆସ୍ଲା ବସ୍ଲା ଖାଏଲା ଚାଲ୍ଲା, ଯେନ୍ ଆସ୍ଲା ବସ୍ଲା ଖାଏଲା ଚାଲ୍ଲା, ମାନେ ଦଉଛନ୍ ଇଆଡ଼େ, ଇଆଡ଼େ ଦଉଛନ୍, ଇଆଡ଼େ ଖଉଛନ୍, ଇଆଡ଼େ ଦଉଛନ୍, ଇଆଡ଼େ ଖଉଛନ୍, ପୁରା ହେନ୍ତା। ତ ଆମେ ଠିଆ ହେଇଛୁଁ ଦେବ୍ର ନାଁ ଧରିକରି। ଦେବ୍ ତ ଠିଆ ହେଇଥାଉଁ, ଲଗୁନା ହେଲେ ବସ୍ମା। ମାନେ ଯେନ୍ ଲଗେ ମିଲୁଛେ ସେ ଲଗେ ବସି ପକାବାଟା। ତାପରେ ଅଂଶିକାର ହାତ୍କେ ଧର୍ନି, ମୁଇଁ ସିଧା ଖସ୍ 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 ପଲେଇ ଗନି, ସିଧା କିନ୍ଦ୍ରି କରି। ଆରୁ ଆଗ୍ ବାଟ୍କେ ହେଟା ଦୁଇଟା ଦୁଇ ବାପ କେନ୍ ବାଟେ ଯାଉଛନ୍, 1 2 3 4, ମୁଇଁ ନାଇଁ ଜାନେ କିଛି ବି। ତ ଥେଇ ଦିଅ, ତମମାନକର୍ ମୁହଁକେ ମୁଇଁ ନାଇଁ ଦେଖୁଥାଏଁ ବେନି। ତାପରେ କିନି ଆମେ ଯାଇକରି କିନି ବସି ପକେଇଥିନୁ ନା, ତାପରେ ଦେବ୍ ଖୁସ୍ତେଲ୍ ଖୁସ୍ତେଲ୍ ଗଲେ। ଆର୍ ତାପରେ କିନି ଆମେ ଖାଇକରି ଇଟା ବାହାରିନୁ। ଆର୍ ମୀନା ବଜାର ବସିଥିଲା, ଆମେ କିଛି ବି ନାଇଁ ଘିନୁ ବୋଲିକରି ଆମେ କଥାବାର୍ତ୍ତା ହେଇକରି ଘରୁ ଯାଇଥିନୁ, ତ ଆମେ କିଛି ବି ନାଇଁ ଘିନି। ତାପରେ ଆମେ ଜୁସ୍ ପିନୁ, ଲେକିନ୍ ଟିଟଲାଗଡ଼ଟା ବହୁତ ଭଲ୍ ଲାଗୁଥିଲା, ଏଇଟା ହେତେ ଭଲ୍ ନାଇଁ ଲାଗୁଥିଲା, ତ ଆମେ ଟିକେ ଟିକେ ପିନୁ ସମସ୍ତେ। ତ ଇନି ଯେନ୍ ବରଗଡ଼ର ଟୁକେଲ୍ ଦଲ୍ ଆସିଛନ୍, ସେଟା ବହୁତ ରାତି ସାୟଦ ନାଚି ପାରନ୍, ତ ଆମକେ ବହୁତ ରାତି ଯାଇ ନାଇଁ ପାରୁଁ। ତ ଦେବ୍ ଏଖଲା ଆରୁ ଦେବ୍ ଆର୍ ମୁଇଁ ହେଇଥିଲେ ତ ଯାଇ ବି ଯାଏତୁଁ, ଲେକିନ୍ ଛୁଆମାନେ ଅଛନ୍, ତ ନଦୀ ଫେର୍ ପାର୍ ହେବାର୍ ଅଛେ, ତ ଥେଇ ଦିଅ କହେନୁ। ପେଟ୍ ଭିତରେ ଜାଗା ଟୋଟାଲି ନାଇଁ ଥିଲା, ଲେକିନ୍ ଆୟୁକେ ଖାଇବା ଥିଲା ଗୁପଚୁପ୍, ଗୁପଚୁପ୍ ତ ମିଲଲାନି। ତାପରେ ଆୟୁ କହେଲା ଚାଟ୍ ଖାଏମା ହେନ୍ତା ହେଲେ, ତ ଗୁଟେ ଚାଟ୍ ଘିନଲୁ, ଆରୁ ପେଟ୍ ଥି ମୋର୍ ଜାଗା ନାଇଁ ଥିଲା, ମୁଇଁ ପୁରା ଫୁଲ୍ ଖାଇ ଦେଇଥିଲି। ଡାଲମା ବହୁତ ଭଲ୍ ହେଇଥିଲା କିନି, ତ ଏକ ନମ୍ବର ପୁରା। ତାପରେ ଚାଟ୍ ବି ଦୁଇ ଚାମଚ ବାଇ ଖାଇଲି, ଲେକିନ୍ ବହୁତ ଟେଷ୍ଟି ଲାଗୁଥିଲା, ମତେ ତ ବହୁତ ଭଲ୍ ଲାଗଲା। ତାପରେ ଆମେ ଫେର୍ ଘିନି ଗନୁ ଜାନିଛ। ତ ଇନ ଅଂଶିକା ଖାଇଲା ଚକୋଲେଟ୍, ଆରୁ ଆମେ ଘରୁ କଥା ହେଇ ଯାଇଥିନୁ, 20-20 ଟଙ୍କାରୁ ଅଧିକା କିଛି ଖାଉନେ, ଆରୁ ପଇସା ପତର ଇଆଡ଼େ ସିଆଡ଼େ କରୁନେ ବୋଲିକରି। ତ ଆମେ ସତେ କିଛି ବି ନାଇଁ ଖାଇନୁ କି କିଛି ବି ନାଇଁ ଘିନୁ, ବସ୍ ଖାଲି ଚାଟ୍ ଗୁଟେ ଗୁଟେ ଖାଇଥିନୁ। ଦେବ୍ ତ ହେଟା ବି ନାଇଁ ଖାଇଥିଲେ। ତାପରେ ବହୁତ ଭଲ୍ ଲାଗୁଥିଲା, ତ ସେଥିର୍ ଲାଗି ଆମେ ଖାଇଥିନୁ ବଲ ତ। ତ ବସ୍ ସେଟା ଥିଲା କଥା। ଆରୁ ଆୟୁ ମୁଇଁ କିନି ଦୁଇଟା ପ୍ୟାକ୍ କନୁ, ଘରକେ ପଲାନୁ, ମାନେ ଭିଡ଼ିଓଟା ଇନ ଏଣ୍ଡ ହି ହେଇଗଲା। ରହିସି ମୁଇଁ, bye bye and take care.